ମା ସମଲେଇ, ଆପଣମାନଙ୍କୁ ସମସ୍ତଙ୍କୁ ଶୁଭଶ୍ରୀ ସମ୍ବଲପୁରୀ ୱାର୍ଲଡରେ ସ୍ୱାଗତ। ମୁଇଁ ଶୁଭଶ୍ରୀ ବଡ଼ପଣ୍ଡା, ବଡ଼ମାନଙ୍କୁ ଜୁହାର, ସାନମାନଙ୍କୁ ବହୁତ ସାରା ସ୍ନେହ। ଆପଣମାନେ କେନ୍ତା ଅଛନ୍ ଯେ କହେବେ? ଆମେ ତ ବହୁତ ଭଲରେ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ମା ସମଲେଇଙ୍କ କୃପାରୁ ବହୁତ ଭଲରେ ଥିବେ। ଇହାଛିନି ଟାଇମ୍ ହେଇଛେ 10:30, ଆର୍ 10:30 ହେଲାନ, ଇହାଦେ ମୁଇଁ ବ୍ଲଗିଂ ଷ୍ଟାର୍ଟ କରୁଛେଁ। ଆଜିର୍ ବ୍ଲଗ୍ରେ ଯିବା, ମୁଇଁ ଆଜି ଦିନ ଭର ମୁଇଁ କାଣା କାଣା କାମ କରୁଛେଁ, ସେଟା ହିଁ ବ୍ଲଗ୍ରେ ଯିବା। ସକାଲ ରୁଟିନ୍ ତ ସରିଗଲାନ, ସକାଲ ରୁଟିନ୍ ବି ମୁଇଁ ଦିନେ ଆଉ ଗୁଟେ ବ୍ଲଗ୍ରେ ଦେମି। ତ ଇନୁ ଇଆଡ଼କେ ମୁଇଁ କାଣା କରୁଛେଁ, ସେଟା ଆଜି ବ୍ଲଗିଂରେ ଯିବା। ତ ଠିକ୍ ଅଛେ, ଚାଲୁନ୍ ଷ୍ଟାର୍ଟ କର୍ମା। ତ ଗଧା ପଧା ସରିଗଲାନ, ଏଟା କପଡ଼ା ଥୋଡ଼େ ମୁଇଁ କାଚିଥିଲି, ଶୁଖେଇ ଆନିଥିଲି ଉପରକେ। ଆଉ ବାବୁ ମୋବାଇଲଟା ଧରିକିରି ଉପରକେ କାଣା ଭିଡ଼ିଓ ବନାମି ବୋଲିକିରି ଆନିଥିଲା, ତ ମୁଇଁ ତାକେ କହିଲି ଟିକେ ସୁଟ୍ କର ବୋଲିକରି। ଆଉ ଖରା ବହୁତଟେ ହଉଥିଲା, ପବନ ବି ଦଉଥିଲା ଉପରକେ, ତ ବହୁତ ବଢ଼ିଆ ଲାଗୁଥିଲା ଉପରେ। ମୁଇଁ ଏଟା କପଡ଼ା ସକାଲୁ ଶୁଖେଇ ଆଏସି ଉପରକେ, ଆର୍ ଟିକେ ସେନ କିନ୍ଦରା ବୁଲା କରସି ଆର୍ ତଲକେ ଯାଏସି, ତ ଭଲ୍ ଲାଗ୍ସି ଉପରଟା। ଆଉ ଏଟା ଦେଖୁନ୍, ଆମର୍ ବୁଇର ସାଇକେଲ ଗୁଟେ ବି ଥୁଆ ହେଇଛେ। ତା ତଲେ ତ ହେନ୍ତେ ସେ ବାବୁର ସାଙ୍ଗେ ସବୁବେଲେ ଉପରକେ ସେମାନେ ଖେଲି ଆସନ୍, ତଲେ ବେଶୀ ଖେଲନ୍ ନାଇଁ। ତ ସେଥିର୍ଲାଗି ତାର୍ ସାଇକେଲଟା ଉପରେ ରଖା ହେଇଛେ, ସେ ଉପରେ ସାଇକେଲ ଚଲାସି। ତ ଦେଖୁନ୍, ଏଟା ମୁଇଁ କପଡ଼ା ଶୁଖେଇ ଦଉଛେଁ। ଆଉ ତାକେ ସୁଟ୍ କରବେ ବୋଲି ସେ ସବୁଆଡ଼େ ଭାଉଁରେ କିନ୍ଦରି ଦେଇଛେ ମୋବାଇଲଟା। ତ ଦେଖୁନ୍। ତ ଆଜି ହଉଛେ ବଡ଼ ଏକାଦଶୀ, ଆଉ ମା କରୁଛେ ବଡ଼ ଏକାଦଶୀ। ତ ସେଥିର୍ଲାଗି ପହେଲା ତାର୍ ପୁରୀଟା, ଗ୍ୟାସ୍ ଘୁଷା ପୁଛା ସରିଗଲାନ, ସେଥିର୍ଲାଗି ପହେଲା ତାର୍ଟା ବନେଇଦେମି, ତାପରେ ଆମର୍ ଯେନ୍ଟା ବି ରନ୍ଧା ବଢ଼ା କରବାରଟା କରମି। ପିଆଜ ନି ସଫା ହେଇଛେ, ତ ମାର୍ଟା ବନେଇ ଦେସି ବୋଲଛେ। ତ ଚାଲୁନ୍, ମାର୍ ପୁରୀଟା ବନେଇ ଦେସି। ଆଉ ମା ତଲେ ମୁଇଁ ମୁଗ୍ ସିଝାମି ବେଲା, ସେ ମୁଗ୍ ସିଝା ପୁରୀ କରି ଖାଏବା। ତ ସେଇଟା ଆଉ ମୁଇଁ ବନେଇ ଦେସି ତାର୍ଟା। ତ ଆଜି ବଡ଼ ଏକାଦଶୀ ଏ, ମାର୍ ଲାଗି ଇଟା ପୁରୀ ଆଉ ତରକାରୀ ବନେଇଦେମି। ତରକାରୀ ନାଇଁ ବନାଏ, ମା ମୁଗ୍ ସିଝାଥି ଖାଇଦେମି ବୋଲୁଥିଲା, ହେଲେ ମୁଇଁ ପୁରୀ ବନେଇ ସାରିଲା ଉତରୁ ମତେ କେନ୍ତେ କରି ଖାଇବା ବାଗିର୍ ଲାଗଲା, ଫେର୍ ତରକାରୀ ଟିକେ ବନାମି। ଆଉ ଏଟା ଦେଖୁନ୍, ପହେଲା ପୁରୀଟା ବନେଇ ଦଉଛେଁ। ଆଉ ଗ୍ୟାସ୍ ପୁଛା ପୁଛି ହେଇଯାଇଥିଲାନ, ସଫା ହେଇଯାଇଥିଲାନ, ତ ସେଥିର୍ଲାଗି ମାର୍ଟା ପହେଲା ବନେଇ ଦେସିଁ, ତାପରେ ଆମର୍ ଯେନ୍ଟା ବି ରନ୍ଧା ବଢ଼ା କରବାର୍ କଥା କରମି ବୋଇଲି। ଆଉ ଏଟା ମାର୍ଟା ପହେଲା ପୁରୀ ଆଉ ତରକାରୀଟା ବନେଇଦେମି, ତାପରେ ଯାଇକରି ଆମର୍ ଫେର୍ ରନ୍ଧା ବଢ଼ା କରମି। ତ ସେଇଟା ଦେଖୁନ୍, ଆଉ ମା ଏକଲା ହିଁ ବଡ଼ ଏକାଦଶୀ କରୁଛେ, ଆଉ ତାକେ ବୋହୂ କରସନ୍ ଯେ ବୋହୂ ତ ନାଇଁନ, ସେ ତାକର୍ ଯାଇଛନ୍ ମା ଘରକେ। ତ ମାର୍ ଲାଗି ଏକଲା ଏଇଟା ବନା ହଉଛେ ଦେଖୁନ୍। ବୋହୂ ଥିଲେ ମା ବୋହୂ ଦୁଇ ଜଣ ଏକା ସାଙ୍ଗେ ଖାଏସନ୍, ହେଲେ ବୋହୂ ଇହାଛିନ୍ ନାଇଁନ। ତ ଏଇଟା ମାର୍ ଲାଗି ମୁଇଁ ବନେଇ ଦଉଛେଁ, ଆଉ ଏଇଟା ପୁରୀ ବନେଇ ଦଉଛେଁ, ତାପରେ ତରକାରୀ ବନାମି। ତ ଦେଖୁନ୍, ବେଲି ସାରିଲା ଆଉଥିରୁ ଏଇଟା ମୁଇଁ ଛାନି ବସୁଛେଁ। ଆଉ ମୁଇଁ ଏକଲା ବେଲୁଥିସି ଆଉ ଛାନୁଥିସି, ଦୁହି ଆଡ଼େ ହଉଥିସି। ମତେ ଏନ୍ତା କଲେ ହିଁ ସୁବିଧା ଲାଗ୍ସି। ଆଉ କିଏ ଜଣେ ବେଲି ଦଉଥିବା, ଛାନବେ ବେଲେ ପଛେ ଲଟକି ଯାଏସି, ତ ସେଥିର୍ଲାଗି ମୁଇଁ ନାଇଁ ବଲସି। ଆଉ ଯେତ୍କି ବି ପୁରୀ ହେଲା, ମୁଇଁ ବେଲି ବେଲିକିରି ଛାନୁଥିସି। ତ ସେଇଟା ଏଇଟା ମାର୍ ଲାଗି କରିଦଉଛେଁ ମୁଇଁ। ଆଉ ସକାଲ ବେଲି ଇହାଚିନ୍ ତ ମାର୍ ଲାଗି ଏକଲା କରୁଛେଁ, ତ କମ୍ଟା ଚଲିଯିବା, ଏକଲା ବି କରିହେବା। ବେଶୀ ହେଲେ ଟିକେ ବେଲବାର୍କେ ପଡ଼୍ସି, ହେଲେ ଭଲ୍ ନା ଲାଗେ ସେଟା କିଏ ବେଲି ଦେଇକରି ଛାନବାର୍ ଲାଗି। ଆଲୁ ତରକାରୀ କରମି। ଆଉ ଉପାସ ଫୁପାସ କରିଥିବେ, ଆଉ ପୁରୀ କି କିଛି ବି ମିଠା ଜିନିଷ ଖାଇବାର୍ ଲାଗି ଇଚ୍ଛା ନାଇଁ ଲାଗେ, ତ ମତେ ତ ଭଲ୍ ନାଇଁ ଲାଗେ। ସେଥିର୍ଲାଗି ମୁଇଁ ଭାବିଲି ମା କେନ୍ତିକରି ଖାଇବା ବୋଲିକି ଏଇଟା ଆଲୁ ତରକାରୀ କରିଦଉଛେ। ଆଉ ଆଲୁ ତରକାରୀ ଏନ୍ତିକରି କରିଦେବେ ପ୍ରେସର୍ କୁକର୍ରେ ତ ବେଶୀ ଟାଇମ୍ ନାଇଁ ଲାଗେ, ବହୁତ ଜଲ୍ଦି ହେଇଯାଏସି। ଆଉ ପୁରୀ ସାଙ୍ଗେ ହେଇ ତରକାରୀ ହିଁ ଭଲ୍ ଲାଗ୍ସି। ତ ସେଥିର୍ଲାଗି ମୁଇଁ ଏଇଟା ଭାବିଲି ଆଲୁ ତରକାରୀ ଟିକେ କରିଦେସି ବୋଲିକରି। ମା ଡାଇବେଟିସ୍ ଅଛେ, ହେଲେ ବି ସେ ତାରଟା କଣ୍ଟ୍ରୋଲରେ ରହିସି, ସେ ଆଲୁ ଉଲା ସବୁ ଖାଇ ପାରସି। ତ ସେଥିର୍ଲାଗି ଏଇଟା ମୁଇଁ ଆଲୁ ତରକାରୀ କରିଦେମି, ପ୍ରେସର୍ କୁକର୍ରେ ସିଟି ଲଗେଇଦେମି ଗୁଡ଼୍ ମସଲା ଦେଇକରି। ତ ସେଥିର୍ଲାଗି ଏଇଟା ମୁଇଁ ଆଲୁ ଛାଞ୍ଚି ଦେଲିନ। ଆଉ ଇହାଛେନି ଛୋଟ୍ ଛୋଟ୍ ଖଣ୍ଡ କରି କାଟିଦେମି। ତ ପ୍ରେସର୍ କୁକର୍ରେ ରାନ୍ଧବାର୍ ଅଛେ, ବେଶୀ ତ ଟାଇମ୍ ନାଇଁ ଲାଗେ, ଗୁଟେ ସିଟି ଦେଲେ ଆଲୁଟା ସିଝିଯିବା। ତ ସେଇଟା ତ ଦେଖୁନ୍, ଏଟା ପ୍ରେସର୍ କୁକର୍ ବସେଇଦେଲିନ ଆଲୁ ତରକାରୀ କରବାର୍ ଲାଗି। ଆଉ ତାର୍ ପରେ ସୁର୍ଷ ଟିକେ ଦେଇ ଦେଇଥିଲି। ସୁର୍ଷଟା ଭଲ୍ କରି ଫୁଟଲା ଉତରୁ କଞ୍ଚା ମିର୍ଚା ଯୁଡ଼େ ଖୁଟିକି ଦେଇ ଦେଇଛେ। ତାର୍ ପରେ ଆଲୁ ଲଗେଇଦେଲିନ। ଆଉ ଇତାର୍ ଉପରେ ନ ଯାହା ଯାହା ମସଲା ଦେବାର୍ କଥା ମୁଇଁ ଦେଇଦେମି ଥରେ ତିନ। ତ ଦେଖୁନ୍, ପହେଲା ଦେଇ ଦଉଛେ ମୁଇଁ ନୁନ୍। ଆଉ କମ୍ ଆଲୁ ଅଛେ ତ ସେଥିର୍ ଲାଗି ଜାନିକି ଟିକେ ନୁନ୍ ଦିଆ ପଡ଼ବା। ଆଉ ମୁଇଁ ବେଶୀ ଝୋଲ୍ ବି ନା କରେ, ରାତି ତ ଫେର୍ ଅଲଗା ତରକାରୀ କରମି, ତ ସେଥିର୍ ଲାଗି ମାର୍ ଲାଗି ଏକଲା ହିଁ ବନଉଛେ ଏଇଟା। ଆଉ ଏଇଟା ହଲ୍ଦି ଦେଇଦେଲି, କଲର୍ ମିର୍ଚା ଦେଇଦେଲି, ରାଗ୍ ମିର୍ଚା ଗୁଣ୍ଡ ଟିକେ ବି ଦେଇଦେଇଛେ, ଆଉ ଜିରା ଧନିଆ ପାଉଡର ଟିକେ ଦେମି। ତ ଦେଖୁନ୍, ଜିରା ଧନିଆ ପାଉଡର ଏଇଟା ମୁଇଁ ଦେଇଦେଇଛେ। ଆଉ ଗରମ ମସଲା ଟିକେ, ଯେନ୍ଟା କି ମୁଇଁ ଘରେ ବନାସି ଗରମ ମସଲାଟା, ସେଇ ମସଲା ହିଁ ଦେଇଛେ। ଘିନୁଆ ମସଲାରେ କେନ୍ଟା କାଣା ମିକ୍ସ ହେଇଥିବା କିଛି ତ ଜନା ନା ପଡ଼େ, ସେଥିର୍ ଲାଗି ମୁଇଁ ଏତ୍କି ହିଁ ଦେଇକିରି ବନଉଛେ। ଆଉ ଏଇଟା ସଫା କରି ବନାବାର୍କେ ପଡ଼ବା, ତ ସେଥିର୍ ଲାଗି, ଦେଖୁନ୍, ମସଲା ଦେଇ ସାରିଲା ଉତରୁ 5-10 ମିନିଟ୍ ଖାପିଦେଲି। ତାରପରେ ଏଇଟା ଟମାଟର ଗୁଟେ ଦେଇଦେମି, ଆଉ ପାନି ଟିକେ ଦେଇକିରି ଗୁଟେ ନ ସିଟି ଲଗାମି। ଏଇଟା ସିଝିଯିବା ଆଲୁଟା, ବେଶୀ ଟାଇମ୍ ନାଇଁ ଲାଗେ। ଆଉ ଏଇଟା ପାନି ଦେଇ ସାରିକିରି ମୁଇଁ ସିଟି ଲଗାମି ବୋଲିକିରି ଲଗେଇଥିଲି ନ, ଫୋନ୍ଟେ ଆସଲା, ତାରପରେ ଆମେ କିଛି ବି ଦେଖେଇ ନାଇଁ ପାରି। ତ ସେଇଟା ନ ଦେଖୁନ୍, ପାନି ଦେଇ ସାରିଲା ଉତରୁ ଇହାଦେ କସ୍ତୁରୀ ମେଥି ଟିକେ ଦେଇ ଦେଇଛେଁ। ଧନିଆ ପତର୍ ଦେଲେ ବି ହେବା, କସ୍ତୁରୀ ମେଥି ଦେଇ ଦେଇଛେଁ ମୁଇଁ। ଆଉ ସିଟି ଲଗେଇ ଦେଇଛେଁ। ତାରପରେ ଏଇଟା ଚାହା ପିଆ ବାସନ ଟିକେ ନାସ୍ତା ଖାଇଲାଟା ପଡ଼ିଥିଲା। ଆଜି ତ କିଛି ଏମିତି ନାସ୍ତା ବନା ନାହିଁ, ଯେନ୍ଟା ବି ଯେ ଯେନ୍ଟା ବାବୁ ମ୍ୟାଗି ଖାଇଲା, ଆଉ ମୋର୍ ହଜବେଣ୍ଡ ସେ କାଣା ମିକ୍ସଚର୍ ଗାଁଠିଆ ଏନ୍ତା କରି ଖାଇକରି ପଲାମି, ମୁଇଁ ଆଉ ରୁଟି ରୁଟା ନାଇଁ ଖାଏଁ ବୋଇଲେ, ତ ସେ ସେଇଟା ଖାଇକରି ଗଲେ। ଆଉ ମାର୍ ଲାଗି ତ ହେଟା ବନାଲି, ବାପା ଲାଗି ବି ରୁଟି ଦୁଇ ପଟ ବନେଇ ଦେଇଥିଲି। ଏନ୍ତି କରି ସଭେ ଯେ ଯେନ୍ଟା ଖାଇଛନ୍, ଖାଇଛନ୍। ଗୁଟେ ନାସ୍ତା ବନା ନାଇଁ ହେଇଥାଇ, ତ ସେଥିର୍ ଲାଗି ଏଟା ଚାହା ପିଆ ବାସନ ଟିକେ ପଡ଼ିଥିଲା, ତ ମାଜି ଦେସି ବୋଇଲି ଏଇଟା। ତାରପରେ ଫେର୍ ରନ୍ଧା ବଢ଼ା କଲେ ଫେର୍ ଗୁର୍ଦୁ ବାସନ ହେଇଯିବା, ସେଥିର୍ ଲାଗି ବୋଲି। ଦେଖୁନ୍, ମାର୍ ଖାନା ବି ରେଡି ହେଇଗଲା, ଆଲୁ ତରକାରୀ ଆଉ ପୁରୀ। ଆଉ ଏଟା ମାକେ ନେଇକେ ଦେଇଦେମି, ସେ ଯେତେବେଲେ ବି ପୂଜା କରିକରି ଆସ୍ବା, ସେ ଖାଏବା। ତ ଆମର୍ ଇନ ସବୁ ଲେଡିଜ୍ ମାନେ ମିଶିକରି ଗୁଟେ ନ ଏଇଟା ବଡ଼ ଏକାଦଶୀ ପୂଜା ଧରିଛନ୍। ତ ସେଇଟା ମାର୍ଟା ବନେଇ ସାରିଲା ଭିତରୁ ଆମର୍ ରନ୍ଧାବଢ଼ା, ଏଟା ଭାତ୍ ପାଏନ୍ ହେଇଗଲାନ। ତ ଏଇଟା ଚାଉଲ୍ ଲଗେଇ ଦଉଛେ ମୁଇଁ। ବାପା, ମୁଇଁ, ବାବୁ, ମାନେ ଆମେ ଚାରି ଜଣ ଖାଏମୁ, ଆଉ ମାର୍ ତ ଉପାସ। ତ ସେଥିର୍ ଲାଗି ଦେଖୁନ୍, ଏଟା ଚାଉଲ୍ ମୁଇଁ ଲଗେଇଦେଲିନ, ଲଗେଇଦେଲିନ କହୁଛେଁ, ଧୁଉଛେଁ ଚାଉଲ୍ଟା। ତ ଦେଖୁନ୍, ପାନିଟା ବି ପୁରା ଫୁଟି ଗଲାନ, ଇହାଛେନି ଚାଉଲ୍ ଲଗେଇଦେଲି ଏଇଟା। ଆଉ ବେଶୀ କିଛି ଆମର୍ଟା ବି ନାଇଁ ରାନ୍ଧେ, ଟମାଟର ଖଟା କରମି, ଡାଲି ଆଉ ଗାଁଠ କୋବି ଟିକେ ଭାଜିମି। ତ ସେଥିର୍ ଲାଗି ବେଶୀ ହରବଡ଼ି ବି ନାଇନ। ଆଉ ଭଜା ଖଟାଟା ବହୁତ କମ୍ ଟାଇମ୍ ଲାଗ୍ବା, ଗରମ ଗରମ ଭଜା ଥିଲେ ବି ଭଲ୍ ଲାଗ୍ସି। ତ ସେଥିର୍ ଲାଗି ଏଇଟା କଢ଼େଇ ବସେଇଦେନ, ପହେଲା ଖଟାଟା ବନେଇଦେମି, ତାପରେ ଗାଁଠ କୋବି ଭାଜିମି। ତ ଦେଖୁନ୍, ତେଲ୍ ଦେଇଦେଲି, ସୋରଷୋ ଟିକେ ଦେଇଦେଇଛେଁ, ଆଉ ଲେସୁନ୍, କଞ୍ଚା ମିର୍ଚା ଏନ୍ତା ଦେଇକରି ଟମାଟର ଖଟା ବନାମି। ଦେଖୁନ୍, ଲେସୁନ୍ ଦେଇଦେଲି। ଲେସୁନ୍ ଟିକେ ଲାଲ୍ ହେବାର୍ ତକ୍ ଭାଜିଦେମି, ତାରପରେ କଞ୍ଚା ମିର୍ଚା ଦେମି। ଆଉ ଦୁଇଟାକେ ଟିକେ ଭାଜି ସାରିଲା ବେଳକୁ ତାପରେ ଟମାଟର ଲଗେଇଦେମି। ଆଉ ଖଟାଟା ତ ବେଶୀ ଟାଇମ୍ ନାଇଁ ଲାଗେ, ସେ ଘଡ଼ି ହେଇଯିବା। ତ ଦେଖୁନ୍, କଞ୍ଚା ମିର୍ଚା ବି ଦେଇଦେଲି, ଆଉ ଦୁଇଟାକେ ଟିକେ ଭାଜିଦେମି, ତାପରେ ଟମାଟର ଲଗାମି ଇହାଛେନି। ତ ଦେଖୁନ୍, ଖଟା ହେଇ ସାରିଲା ଉତରୁ ଆର୍ ନାଇଁ ଦେଖେଇନ। ତାରପରେ ସେଇ କରେଇନ ଏଇଟା ଭଜା ଭାଜି ଦେମି। ଆଉ ଏଇଟା ତେଲ୍ ଟିକେ ଦେଇ ଦେଇଛେଁ, ସୋରଷୋ ଟିକେ ଦେଇ ଦେଇଛେଁ। ଆଉ ଗାଁଠ କୋବିକେ ପୁରା ଛୋଟ୍ ଛୋଟ୍ କରି କାଟିକି ରଖିଛେଁ, ସେ ଗାଁଠ କୋବି ହିଁ ଭାଜିମି। ଆଉ ଗାଁଠ କୋବି ଏନ୍ତିକି ଭାଜିବେ ବେଲେ ପୁରା ଆଲୁ ଭଜା ବାଗି ଲାଗ୍ସି। ବାବୁ ନା ତ ଖାଏ ନାଇଁ, ଜାନି ପକାଲେ, ତ ସେଥିର୍ ଲାଗି। ଆଉ ଏଇଟା ଦେଇ ଦେଇଛେଁ ମୁଇଁ କଞ୍ଚା ମିର୍ଚା ଯୋଡ଼େ ଖୁଟି କରି। ତାରପରେ ଦେଖୁନ୍, ଏଟା ଗାଁଠ କୋବି ଲଗେଇଦେଲିନ, ଏନ୍ତିକରି ଭାଜିବେ, ପୁରା ଆଲୁ ଭଜା ବାଗି ଲାଗ୍ସି। ଆଉ ଏଟା ମାର୍ ଲାଗି ମୁଇଁ ଥରେ ଏନ୍ତିକରି ଭାଜିଥିଲି, ତ ମା କହେଲା ଏଟା ଆଲୁ ଭଜା ବାଗି ଲାଗୁଛେ ବୋଲିକରି। ଆଉ ସେଥିର୍ ଲାଗି ମୁଇଁ ଆଉ ଟିକେ ଭାଜି ଦେଖ୍ସି ବୋଇଲେ ଏଟା ଭାଜୁଛେଁ। ତ ଦେଖୁନ୍, ଏଥିରେ ମୁଇଁ ସବୁ ଯେନ୍ ଯେନ୍ ବି ମସଲା ଦେବାର୍ କଥା ଦେଇଦେମି। ଆଉ ଏଟା ନୁନ୍ ଦେଇଦେଲିନ, ଆଉ ଗୁଣ୍ଡ ମସଲା, ତ ଦେଇଦଉଛେଁ ହଲ୍ଦି। ଆଉ ଏଟା ଦେଇଦେଇଛେଁ ସବଜି ମସଲା ଟିକେ, କଲର୍ ମିର୍ଚା ଟିକେ, ଆଉ ରାଗ୍ ମିର୍ଚା ଗୁଣ୍ଡ ଟିକେ ଦେଇଦେଇଛେଁ। ଆଉ ଏଟାକେ ଭାଜିମି ଭଲ୍ କରି। ଆଉ ପୁରା ଖଡ଼ଖଡ଼ା ହେବାର୍ ତକ୍ ଭାଜିଲେ ଯାଇକରି ଭଲ୍ ଲାଗ୍ସି ଭଜାଟା। ଯେନ୍ସି ବି ଭଜା ଭାଜିବେ, ପୁରା ଖଡ଼ଖଡ଼ା ହେଇକରି ଭାଜିଲେ ଯାଇକରି ଭଲ୍ ଲାଗ୍ସି। ଆଉ ଲୁହାର କଢ଼େଇରେ ଭଜାଟା ଭଲ୍ ଲାଗ୍ସି, ହେଲେ ଏଇ କଢ଼େଇଟା ଲଟକା ହେଇଥିଲା, ସେଥିର୍ଲାଗି ଏଥିରେ ଭାଜି ଦେସି ବୋଇଲି ମୁଇଁ। ଏଟା ଦେଖୁନ୍, ରନ୍ଧା ବଢ଼ା ସରି ସାରିଲା ଉତରୁ ଏଟା ମୁଇଁ ଗ୍ୟାସ୍ ସ୍ଲାବ୍ ସୁଲପି ସବୁ ପୁଛି ଦଉଛେଁ। ଆର୍ ରାନ୍ଧି ସାରନ୍ ସାର୍ ମୁଇଁ ପୁଛି ପୁଛା ଦେସି, ପଛେ ଫେର୍ ପୁଛା ପୁଛି କରବାର୍ ଲାଗି କଦରା ଲାଗ୍ସି, ତ ସେଥିର୍ ଲାଗି। ଆର୍ ଯେତେବେଲେଟା ସେତେବେଲେ କରିଦେବେ ବେଲେ ଭଲ୍ ଲାଗ୍ସି। ଆଉ ପଛେ କେନ୍ଟା ବି ପାସରି ବି ଦେବାର୍ କେ ହେସି, ତ ସେଥିର୍ ଲାଗି ମୁଇଁ ଏଟା ଗ୍ୟାସ୍ ଗୁସା ସବୁ ପୁଛିଦେମି, ଆଉ ସଫା କରିକି ରଖିଦେମି। ସଫା କରି ରଖିଥିଲେ ଫେର୍ ରାତିରେ ମାନେ ମାର୍ ଲାଗି କେତେବେଲେ ଚାହା ପାଏନ୍ ଇଟା ସେଟା ବନେଇ ହେବା, ତ ସେଥିର୍ ଲାଗି। ତ ଦେଖୁନ୍, ଲିକ୍ୱିଡ଼ରେ ପହେଲା ଗ୍ୟାସ୍ ସ୍ଲାବଟା ପୁଛିଦେଲି, ତାରପରେ ଫେର୍ ଉଦା କପଡ଼ାରେ ଆଉ ଥରେ ପୁଛିଦେମି, ତ ସଫା ହେଇଯାଏସି ପୁରା। ଆଉ ତେଲଚିଟ୍ ଚୁଟା ବି ଜନା ନା ପଡ଼େ, ସେଥିର୍ଲାଗି ମୁଇଁ ହେନ୍ତା ହିଁ କରସି। ଆଉ ଲିକ୍ୱିଡ଼ଟା ମୁଇଁ ଘରେ ନିଜେ ହିଁ ବନେଇଛେଁ, ସାମ୍ପୁ ଆଉ ପାନିରେ। ସାମ୍ପୁ ଥି ମାନେ ମାର୍ବଲ ଯେନ୍ ଲଗା ହେଲା, ସେ ଟାଇଲ୍ସ ଦୁକାନ ବାଲା କହିଥିଲେ କି ସାମ୍ପୁରେ ଯଦି ପୁଛବ ବୋଲେ ସଫା ହେସି ବୋଲିକରି। ଆଉ ମୁଇଁ ହେନ୍ତେ ହିଁ କରିଛେଁ। ଏଟା ସେ ଯେନ୍ ଲିକ୍ୱିଡ଼ ଆଏସି, ସେ ଲିକ୍ୱିଡ଼ ଡବାରେ ହିଁ ମୁଇଁ ସାମ୍ପୁ ପାନି କରିକି ରଖିଛେଁ, ଆଉ ସେଇଟା ହିଁ ପୁଛୁଛେଁ ମୁଇଁ। ତ ଦେଖୁନ୍, ପୁଛା ଧୁତା ସବୁ ସରିଗଲା। ତାରପରେ ଏଟା ମୁଇଁ ରନ୍ଧା ଘରଟା ବଣ୍ଢେଇ ଦଉଛେଁ, ଆଉ ପୁରା ରନ୍ଧା ଘରଟା କ୍ଲିନ୍ ହେଇଗଲା। ଏନ୍ତା ସବୁଆଡ଼େ ସଫା ସୁତରା ହେଇକି ଥିଲେ ହିଁ ଭଲ୍ ଲାଗ୍ସି। ତ ସେଥିର୍ଲାଗି ମୁଇଁ ରାନ୍ଧି ରୁନ୍ଧା ସାରିଲା, ପୁଛା ରେତା ସରିଗଲା, ଆଉଥରେ ମୁଇଁ ବଣ୍ଢେଇ ବଣ୍ଢାକି ପୁରା ସଫା କରିଦେଇଥିସି। ଦେଖୁନ୍, ଏଟା ମୁଇଁ ବଣ୍ଢେଇ ଦଉଛେଁ ରନ୍ଧା ଘରଟା। ତାରପରେ ଏଇଟା ପରିବା ଆଣିଥିଲେ, ତ ମୁଇଁ ସବୁ ପରିବା ରଖି ସାରିଥିଲି ନ, ଆଉ ମଟରଟା ଏଇଟା ଛଡ଼େଇ ଦଉଛେଁ। ଆଉ ମଟର ଏନ୍ତା ଛଡ଼େଇକି ମୁଇଁ ଡବାରେ ରଖିଦେଇଥିସି, ଯେତେବେଲେ ବି ଦରକାର ହେଲା ସେ ଘଡ଼ି ବାହାର କରିକି ଦେଇ ହେସି। ତ ସେଥିର୍ଲାଗି ମୁଇଁ ଏଇଟା ମଟର ଚନା ଅନୁସାରେ ମୁଇଁ ଛଡ଼େଇକି ରଖିଥିସି। ଆଉ ଏଇଟା ଡବାରେ ଭରିକିରି ଫ୍ରିଜରେ ରଖିଦେମି, ତ ସୁବିଧା ହେସି ରାନ୍ଧଲା ବେଲକେ। ତ ଏଇଟା ମୁଇଁ ଡିନରରେ ରେଡ଼ି କରି ବସଲିନ। ଆଉ ଆଜି ମୁଇଁ ବନଉଛେ କଞ୍ଚା ମଟର ଆଲୁ ତରକାରୀ ଆଉ ପୁରୀ ବନାମି। ମା'ର ବଡ଼ ଏକାଦଶୀ, ତ ମା'ର୍ ଲାଗି ତ ପୁରୀ ଯେନ୍ତେ କରି ହେଲେ ବନାମି, ତ ସେଥିର୍ଲାଗି ସମସ୍ତଙ୍କର୍ ଲାଗି ବନେଇ ଦେସି ବୋଲଛେ। ଆଉ ରୁଟି ନାଇଁ ବନାଏ, ସଭେ ପୁରୀ ଖାଇବେ। ଆଉ ସମସ୍ତଙ୍କର ଫେଭରେଟ୍ ବି ଏ ପୁରୀ। ତ ଆମର୍ ବାବୁ ତ ସେ ତରକାରୀ ଦେଖିଲେ ପୁରୀ କାଁକେ ନାଇଁ କଲ ବଲବା, ତ ସମସ୍ତଙ୍କର୍ ଲାଗି ସେଥିର୍ଲାଗି ମୁଇଁ ପୁରୀ ବନେଇ ଦଉଛେ। ଏଟା କଢ଼େଇ ବସାଲିନ, ତରକାରୀ ବନାମି। ତ ଚାଲୁନ୍, ମୁଇଁ କେନ୍ତିକି ତରକାରୀ ବନଉଛେ ଯେ ଦେଖମା। କିଛି ନାଇଁ, ଜଷ୍ଟ ଖାଲି ଅଦା କୁରିକି ଦେମି। ଆଉ ବଟା ମସଲା ତ କିଛି ନାଇଁ ପଡ଼େ ଆଜି, ଗୁଣ୍ଡ ମସଲା ଦେଇକିରି ହିଁ ରାନ୍ଧମି। ତ ଚାଲୁନ୍ ଷ୍ଟାର୍ଟ କର୍ମା। ତ ଦେଖୁନ୍, ଏଟା କଞ୍ଚା ମଟର ଆଉ ଆଲୁର ତରକାରୀ ବନାମି। ଆଉ କଞ୍ଚା ମଟର ମିଲଲା ଟାଇମ୍ରେ କଞ୍ଚା ମଟର ହିଁ ମୁଇଁ ତରକାରୀ କରସି, ମତେ ବହୁତ ବଢ଼ିଆ ଲାଗ୍ସି। ତ ଦେଖୁନ୍, ଏଟା ମୁଇଁ କଢ଼େଇରେ ତେଲ୍ ଦେଇ ଦେଇଥିଲି। ତାରପରେ ଏଟା ସୁରଷୋ ଟିକେ ଦେଇଦେଲି। ସୁରଷୋ ଫୁଟଲା ଉତରୁ କଞ୍ଚା ମିର୍ଚା ଦୁଇ ତିନିଟା ଖୁଟିକେ ଦେଇ ଦେଇଛେଁ। ଆଉ ତାରପରେ ମୁଇଁ ଅଦା କୁରିକି ରଖିଥିଲି, ତ ସେ ଅଦାକେ ବି ଦେଇ ଦେଇଛେଁ। ଅଦାକେ ଭଲ୍ କରି ଟିକେ ଭାଜ୍ମି, ଯେନ୍ଟା କି କଞ୍ଚା ସ୍ମେଲ୍ ଯିବାର୍ ତକ୍। ଦେଖୁନ୍, ଅଦାଟା ଭାଜି ଦଉଛେଁ ମୁଇଁ ଭଲ୍ କରି। ତାରପରେ ଏଥିରେ ମୁଇଁ ଦେଇଦେମି ହଲ୍ଦି ଟିକେ, କଲର୍ ମିର୍ଚା ଟିକେ, ଯେନ୍ଟା କି କଲର୍ ଆଏସି, ତ ସେଥିର୍ ଲାଗି। ଆଉ ଯେନ୍ସି ବି ତରକାରୀ ରାନ୍ଧବେ ତ, ପିଆଜ ଭାଜି ହେଇ ସାରୁନ୍ ସାର୍ କି ଅଦା ଭାଜି ହେଇ ସାରୁନ୍ ସାର୍, ହଲ୍ଦି ଟିକେ, କଲର୍ ମିର୍ଚା ଟିକେ ଦେଇଦେବେ ତ ବଢ଼ିଆ କଲର୍ ଆଏସି। ତ ସେଟା ଦେଇ ସାରଲା ଭିତରୁ ଦେଖୁନ୍, ଟମାଟର ଛୋଟ ଛୋଟ କଣ କରି କାଟିକି ରଖିଥିଲି, ଗୁଟେ ଟମାଟର ଏଟା ମୁଇଁ ଦେଇ ଦେଇଛେଁ। ତାରପରେ ଏଥିରେ ମୁଇଁ ଦେମି ନୁନ୍, ଯେନ୍ଟା କି ଟମାଟର ନୁନ୍ ଦେଲା ଭିତରୁ ବିଲି ଯିବା ପୁରା। ତାରପରେ ଯେନ୍ ମସଲା ବି ଦେବାର୍ କଥା, ଆଉ ବେଶୀ ତ ଏନ୍ତା କିଛି ମସଲା ନାଇଁ, ଗରମ ମସଲା ଟିକେ ଦେଇଛେଁ, ଆଉ ତାରପରେ ଜିରା ଧନିଆ ପାଉଡର ଆଉ ରାଗ ମିର୍ଚା ଏତ୍କି ହିଁ ଦେଇଛେଁ ମୁଇଁ। ଦେଖୁନ୍, ଏଟା ଜିରା ଧନିଆ ପାଉଡର ବି ଦେଇଦେଲିନ। ଆଉ ସାଧା କରି ରାନ୍ଧବାର୍ କେ ହଉଛେ, ସେଥିର୍ ଲାଗି ଏନ୍ତା ହିଁ ମୁଇଁ ରାନ୍ଧୁଛେଁ। ଆଉ ଏଟା ଦେଖୁନ୍, ଭଲ୍ କରି ମସଲାକେ ଟିକେ ଭାଜିଦେମି। ଆଉ ମସଲା ଭଲ୍ କରି ଭାଜି ହେଇ ସାରିଲା ଉତରୁ ଆଉ ଟିକେ ବି ଭାଜି ହେବା। ତାପରେ ଏଇଟା ମୁଇଁ ଦେଇ ଦଉଛେ ମଟରକେ। ଆଉ ମଟର କଞ୍ଚା ମଟର ଆଏ, ସେଥିର୍ ଲାଗି ମସଲା ସାଙ୍ଗେ ଟିକେ ଦେଇକରି ଭାଜି ଦେବେ ବେଲେ ଭଲ୍ ସିଝି ଯାଏସି। ସେଥିର୍ ଲାଗି ଏଇଟା ମୁଇଁ ଦେଇଦେଲି ନ କଞ୍ଚା ମଟରକେ। ଆଉ ଭଲ୍ କରି ମସଲା ସାଙ୍ଗେ ଟିକେ ମିଶେଇ ଦଉଛେଁ। ଆଉ ଏନ୍ତା ପୁରା ମସଲା ଲଟପଟ ହେଇକି ଥିବା ବି ମଟର ଖାଲି କରବେ ବେଲେ ବି ବହୁତ ବଢ଼ିଆ ଲାଗ୍ସି। ତ ମୁଇଁ ଏଇଟା ଆଲୁ ଟିକେ ମିଶାମି ଆଉ ଝୋଲ୍ କରମି, ସଭେ ପୁରୀ ଖାଇବେ ତ ସେଥିର୍ ଲାଗି ବୋଲି। ଏଟା ଦେଖୁନ୍, ଆଲୁକେ ଭଲ୍ କରି ମୁଇଁ ବିଲେଇ ଦଉଛେଁ। ସିଝେଇକି ରଖିଥିଲି ଆଲୁ, ଏଟା ବିଲେଇ ଦେଇଛେଁ ଆଉ ତାପରେ ଦେଇଦେଲି ନ ସେଥିରେ। ଆଉ ଭଲ୍ କରି ଟିକେ ମସଲାର ସାଙ୍ଗେ ମିଶାମି, ତାପରେ ପାଏନ୍ ଦେମି ସେଥିରେ। ତ ଦେଖୁନ୍, ଯେତ୍କି ଝୋଲ୍ ରଖବାର୍ କଥା ମୁଇଁ ସେତ୍କି ଝୋଲ୍ ରଖିଦେଲି ନ। ଆର୍ ଇତାର୍ ଉପରେ ମୁଇଁ ଇହାଦେ ଦେଇଦେମି କସ୍ତୁରୀ ମେଥି ଟିକେ। କସ୍ତୁରୀ ମେଥି ନା ତ ଧନିଆ ପତର୍ ଯେନ୍ଟା ବି ଦେଲେ ଚଲବା। ମୁଇଁ ଏଥିରେ ଦେଇ ଦଉଛେଁ କସ୍ତୁରୀ ମେଥି। ଆଉ ଭଲ୍ କରି 5-10 ମିନିଟ୍ ଟିକେ ଫୁଟବାର୍ ଲାଗି ଦେମି। ତ ଟିକେ ଫୁଟବାର୍ କେ ଦେମା। ଏଟା 5-10 ମିନିଟ୍ ଫୁଟିଗଲା ଉତରୁ ତରକାରୀ ରେଡି, ବନ୍ଦ କରିଦେମି। ତାରପରେ ଫେର୍ ପୁରୀ ବନାମି। ଆଉ ଆମରଟା ଜଲ୍ଦି ଖାନା ହେଇଯାଏସି, କାଏଁ ବେଲେ ସେ ପଲେଇ ଆସନ୍ 9 ବଜେ ନିକେ ଦୁକାନରୁ, ଆଉ ଆସୁନ୍ ସାର୍ ଆମର୍ ଖାନା ଷ୍ଟାର୍ଟ ହେଇଯାଏସି। ଖାଇ ସାରିଲା ଉତରୁ ତାପରେ ଯିଏ ଯାହା କର, କଥାବାର୍ତ୍ତା, ବସା ଉଠା, ଯିଏ ଯାହା କଲେ ବି ଚଲବା, କିନ୍ତୁ ଖାନାଟା ଆମର୍ 9, 9:30 ବଜେ ଭିତରେ, 9:30 ତକ୍ ଆମର୍ ଖାନା ଖତମ୍ ହେଇଯାଏସି। ତ ସେଇଟା ସେଥିର୍ଲାଗି ଜଲ୍ଦି ଟିକେ ବନାବାର୍ କେ ପଡ଼୍ସି। ଆଉ ତରକାରୀ ହେଇଗଲାନ, ତରକାରୀ ହେଇ ସାରିଲା ଉତରୁ ଫେର୍ ପୁରୀ ବନାମି। ତ ତ ଦେଖୁନ୍, ତରକାରୀ ବି ରେଡି ହେଇଗଲା। ଏଇଟା ମୁଇଁ ବାଉଲଟାକେ ରଖିଦେମି ଆଉ କଢ଼େଇକେ ମେଲା କରିଦେମି। ମତେ କଢ଼େଇରେ ଯେନ୍ସି ବି ତରକାରୀ ପତର ରାନ୍ଧିଥିବେ, କଢ଼େଇରେ ରଖବାର୍ ଲାଗି ମତେ ଭଲ୍ ନାଇଁ ଲାଗେ। ଯେନ୍ଟା ବି ମୁଇଁ କରସି ଯେ ଅଲଗା ଜାଗାଟାକେ ରଖିକରି ସେଟାକେ ମାଜି ଧୁଇକି ସଫା କରିଦେସି। ତ ଦେଖୁନ୍, ଅଲଗେଇ ଦେଲିନ। ତ ଆମର୍ ରନ୍ଧା ବଢ଼ା ଟିକେ ଜଲ୍ଦି ସରି ଯାଏସି, କାଏଁ ବେଲେ ସେ ଦୁକାନୁ ଆସୁନ୍ ସାର୍ ଖାଇ ବଏସୁନ୍। ଆଉ ଆମର୍ 9:30 ଭିତରେ ଆମର୍ ଖାନା ପିନା ସବୁ ଖତମ୍ ହେଇଯାଏସି। ତାର୍ ପରେ ଯିଏ ବି ଯାହା ବସା ଉଠା, ଯିଏ ଯାର୍ ସାଙ୍ଗେ କଥାବାର୍ତ୍ତା, ଯିଏ ଯାର୍ ସାଙ୍ଗେ ହେଇପାରିଲା। ଆଉ ସେ ସକାଲୁ ମାନେ 4 ବଜେନୁ ଯେନ୍ ଯାଇଥିସନ୍ ବାହାରେ, କିଛି ବି ଖାନ୍ ନାଇଁ, ଆଉ ସନ୍ଧ୍ୟାରେ ଚାହା ଚୁଇ ବି ନାଇଁ ପିଅନ୍, ତ ସେଥିର୍ ଲାଗି ସେ ଘରକେ ଆସୁନ୍ ସାର୍ ତାକର୍ ଖାନାଟା ମେନ୍। ସେ ଦୁଇପହରେ ଆସଲେ ବି ଗୋଡ଼ ହାତ ଧୁନ୍ ସାର୍ ଖାଇ ବସବେ, ଆଉ ରାତିରେ ବି ଘରକେ ଆସୁନ୍ ସାର୍ ଗୋଡ଼ ହାତ ଧୁନ୍ ସାର୍ ଖାଇ ବସବେ। ତ ସେଇଟା ହିଁ ଆମର୍ ଟାଇମ୍ ଟେବୁଲ୍ ଏ। 9:30 ଭିତରେ ଆମର୍ ଖାନା ପିନା ସବୁ ଖତମ୍ ହେଇଯିବାର କଥା। ତ ସେଥିର୍ ଲାଗି ମୋର୍ ଜଲ୍ଦି ଟିକେ ରନ୍ଧା ମୁଇଁ ସାରି ଦେସି। କିନି ଟାଇମ୍ ହେଲାନ 10, ଆଉ ମୋର୍ ଭିଡିଓଟା ମୁଇଁ ଇନ ଏଣ୍ଡ କରୁଛେଁ। ଯଦି ମୋର୍ ଭିଡିଓଟା ପସନ୍ଦ ଲାଗ୍ବା ତ ଲାଇକ୍, କମେଣ୍ଟ, ସେୟାର କରିଦେବେ। ଆଉ ଯେନ୍ମାନେ ମୋ ଚ୍ୟାନେଲ୍ରେ ନୂଆ ଅଛନ୍, ସବସ୍କ୍ରାଇବ୍ ନାଇଁ କରି ତ ସବସ୍କ୍ରାଇବ୍ କରିଦେବେ। ତ ଠିକ୍ ଅଛେ, ରହିଲି, ଫେର୍ ଦେଖା ହେବା ନେକ୍ସଟ ଭିଡିଓରେ। Bye bye.